ଗୁଟେ ବୁଢ଼ାର୍ ଯୁଡ଼େ ପିଲା। ଯେ ବଡ଼ଖାଟା ଟିକେ ଭେଡ଼ା ବାଗିରଟା, ଆର୍ ସାନ୍ଟା ବଢ଼ା ହୁସିଆର୍। ଯେତେବେଲେ ତାର୍ ବୁଆ ଟୁକେଲ୍ ଦେଖିଗଲା, ବଡ଼ଟାକେ ଯେନ୍ତାଟା ତାର୍ ବୁଆ ପାସ୍ କଲା, ସେ ପିଲା ହଁ କଲା ଆର୍ ବିହା ହେଲା। ଆର୍ ସାନ୍ ପିଲାର୍ ଲାଗି ଯେତେ ଟୁକେଲ୍ ଠକେଇ ଯାଏ, ମୁଇଁ ଦେଖଲେ ଯାକ ଆନମି ବଲେ, ଆର୍ ସେ ପିଲା ଟୁକେଲ୍କେ ଦେଖେ, ନାଇଁ, ନାଇଁ, ଇଟା ଟେରିଟା ବିହା ନି ହୁଏ। ଫେର୍ ଠାନେ ଗଲେ ଇଟା କାଲିଟା ବିହା ନି ହୁଏ। ଏନ୍ତା ଏନ୍ତା କରି 20ଟା କି 50ଟା ସେ ଟୁକେଲ୍ ବାହାନି ବାହାନି ପାସ୍ ନି ହେଇପାରଲା। ଠାନେକେ ଗୁଟେ ନିଷ୍ପତ୍ତି ଅପଟ ନିସ୍ତେନଟା ଗୁଟେ ଧାଜଗୁରି ହେଇକରି ପସନ୍ଦଟା ଗୁଟେ ଥାଏ। ସେ ଟୁକେଲ୍କେ ବି କେହି ନି ନଉଥାଇ। ଇ ଯେତେବେଲେ ସେ ଟୁକେଲ୍କେ ସୋର୍ ସୁତର୍ ହେଲା ଦେଖିଗଲେ, ଟୁକେଲ୍ ଯେତେବେଲେ ପସନ୍ଦ ଅଛେ, ପିଲାକେ ଯେତେବେଲେ ଦେଖିଗଲା ଟୁକେଲ୍, ତାର୍ ବୁଆ ତ ଦେଖିକିରି ଆଲା ପସନ୍ଦ ନି କଲା। ସେ ଯେତେବେଲେ ଦେଖିଗଲା, ଆଗୋ ବୁଆ, ଇ ଟୁକେଲ୍କେ ବାଧ୍ୟ ଆନମି ବୋଲିକରି ସେ ପିଲା ଜିଦି ମାରଲା। ତାର୍ ବୁଆ ନି ଆନୁ ରେ ବାବୁ, ପସନ୍ଦକେ ଦୁଇ ଦୁଇ ନି ପୁଁ ବୋଲୁଥାଏ। ନାଇଁ, ହେ ଟୁକେଲ୍କେ ଆନି ଦେବୁ ତ ମୁଇଁ ରହେମି, ନି ହେଲେ ତୋର୍ ଘରେ ନି ରହେ ବାଲା। ସୁରୁ ପିଲା ତାର୍ ବୁଆ ଖର୍ଚ୍ଚା ଫର୍ଚ୍ଚା କରି କୁରା କରି ସେ ଟୁକେଲ୍କେ ବିହା କରିଦେଲା। ବିହା ଯେତେବେଲେ କରିଦେଲା, ଦେଖି ଯିବାର୍ ତ ଖାଲି ଠାନେକେ ରହେଲାନ। ମୁଇଁ ଏକଲା ରାନ୍ଧିକିରି ଖାଇମି ତ ତୋର୍ ଘରେ ରହେମି, ନି ହେଲେ ପଲାମି ବାଲା। ପିଲାକେ ହେଲା ଅସଜିଆ, କାଁ ବୁଦ୍ଧି କରବା? ଦୁଇ ଲୁକ କଥାବାର୍ତ୍ତା ହେଲେ ଆରୁ ବଏଲେ, ଅଲଗେ ପଛେ ତୁଇ ରାନ୍ଧି ଖା, ଆର୍ ତତେ ମୁଇଁ ନି ଛାଡ଼େ ବାଲା। ଅଲଗା ରାନ୍ଧିକିରି ଖାଏଲା, ମା ବୁଆ ନ ଛଡ଼େ ହେଇକରି ୱାଇନ୍ ମଜା ଖାଏଲା ପିଇଲା। କେତେ ଦିନ ଗଲା କି ପିଲାକେ ଧରିକରି ଘର୍ ଭିତରେ ଦୁର୍ମିଲା ଉତାରକି। ପିଲାକେ ଯେତେବେଲେ ପିଟଲା, ତାର୍ ବୁଆକେ ଡାକି ଦେଲା, ଆଗୋ ବୁଆ, ମତେ ଧରିକରି ଜାକି ଦେଇଛେ ଧା ଧା ବାଲା। ତାର୍ ବୁଆ ହେଲା ଛଡ଼େ ଛୁଡ଼ା ଦେଲା, ତୋର୍ ନ ନି ରହେ ବଲାରୁ ଟୁକେଲ୍ ପଲେଇ ଗଲା। ଟୁକେଲ୍ ଯେତେବେଲେ ଭାଗି ଗଲା, ଇ ବି ଆର୍ ନି ଆନେ ନ ବଏଲା। 15 ଦିନ ସେ ପିଲା ଠରିଲା। ଆର୍ ଫୁନ୍ ମାଗି କରି ଭଟେ ଫୁନେ ନିର୍ଘତିଆ ସେ ପିଲା ନ ଟୁକେଲ ନ କଥା ହେଇ ବସଲା। ଯାହା ହେଇଗଲା ହେଇଗଲା, ତମେ ଆସ। ଦୁଇ ଲୁକ ଅଏନ୍ ମଜା ରହେମା, ଖାଏମା, ଆର୍ କମାମା କୁଟାମା ବଏଲା। ପିଲା ତାର୍ ମା ବୁଆର୍ କଥା ନି ମାନଲା ଆର୍ ଉଡ଼ିଦେଲା। ସେନ ଯେ ତାର୍ ସାତ ଖଣ୍ଡ ରହେଲା। ତାର୍ ସାତ ଖଣ୍ଡ ଇନ ତ ଅଏନ୍ ମଜା ଖାଉଛେ ପୁଛେ, ସେ ଗରିବ୍ ଲୋକ୍ ଆଏ, ଭୂତି କରି ପଠାଲେ। ଭୂତି ଯେତେବେଲେ କରି ପଠାଲେ, ନାଇଁ, ଦୁଇ ଲୁକ ପଲଉଁ, ଆର୍ ନି ରହୁନ ବଏଲା। ଇନକେ ଯେତେବେଲେ ଆସ୍ଲା, ଆସ୍ଲା ଯେତେବେଲେ ସେ ପିଲା ମୋର୍ ଗୋଡ଼୍ ଦୁଖୁଛେ ବଏଲେ ବି ସେ ବେଟା ଲଗଡୁଛେ, ଆରୁ ଘରେ ଶୁଇଛେ, ପାଏନ୍ ଆନି ଦଉଛେ, କାଏନ୍ ଆନି ଦଉଛେ, ଆରୁ ବୁଆ ସେନର୍ ମନେ ମନେ ରହୁଛେ। ଆରୁ ମା ବୁଆର୍ କଥା ନି ମାନବା, ଆର୍ ସେ କାହାର୍ କଥା ଶୁନବାର୍ ନାଇଁ, କାହାର୍ ନ ପଠବାର୍ ନାଇଁ, ଏନ୍ତା ଏନ୍ତା ହିସାବେ ଆଚରଣ ମାନେ କରୁଛନ୍ ପୁଅମାନେ। ଆର୍ ଯେ ବାପର୍ କଥା ମାନୁଛେ, ସେ କିଛି ନା କିଛି ରକ୍ଷା ହଉଛେ। ସେ ବେଣଗିଟା ବିହା ହେଲା ଯେ କାଁ ହେଲା? ଜମିନ୍ ନେଲା, ଘର୍ ବନାଲା, ଯୁଡ଼େ ଛୁଆ ପାଏଲା, ସେ ୱାନ୍ ମଜା ଖାଏଲା ପିଇଲା, ତାର୍ ବୁଆର୍ କଥା ମାନଲା ଯେ। ସେ ସୁରୁ ପିଲା ଯେତେବେଲେ ତାର୍ ବୁଆର୍ କଥା ନି ମାନଲା, ନିଷ୍ପତ୍ତି ତଲକେ ପଲେଇ ଗଲା ରେ ବୁଆ ମାନେ। ଯେତେ ଛୁଆ ପୁତା ଶୁନୁଛ, ମା ବୁଆର୍ କଥା ମାନିକିରି ତୁମେ ଚଲ, ଆର୍ କମେ କୁଟେକିରି ଖ। ଗୁଟେ ଗଳ୍ପ ସରିଗଲା।